ଆଜ୍ଞାମାନେ ଜୁହାର। ଆସୁନ୍, ଗୁଟେ ପିଚୁଟେ କବିତାଟେ ଶୁନମା। କବିତାର ନାଁ ହଉଛେ ଗୁଣର୍ ମହକ୍। ଆରେ ନାଇଁ କରଲେ ମା ବୁଆର ସେବା, କାଏଁ କମାବୁ ପୁଇନ୍? ଚାରି ଧାମ୍ ବୁଲଲେ ଗଲେ ସବୁ ହେଇଯିବା ସୁଇନ୍। ଭାଏ ଦଦା ଯଦି ବୈରୀ ହେଲେ, ଭାଏ ଦଦା ଯଦି ବୈରୀ ହେଲେ, କାହାର ଗାଏବୁ ଗୁନ୍? ଟୁଣୁକେ ସୁଆଦ୍ ଲାଗ୍ବା କେଁ ପୁଡ଼ିଗଲେ ତୁନ୍। ନେଇ ପଚରାଲେ ପୁଅ ବହ, କାହାକେ କରବୁ ଆସ୍? ଆରେ ନେଇ ପଚରାଲେ ପୁଅ ବହ, କାହାକେ କରବୁ ଆସ୍? ଠୁଣି ବାନ୍ଧି ନେଲେ କେନ୍ଥେଇ ଗାଏ ଖାଇ ପାରବା ଘାସ୍? ଘରର୍ ଇଜତ୍ ଝିଟା ଯଦ୍ରି, ଆରେ ଘରର୍ ଇଜତ୍ ଝିଟା ଯଦ୍ରି ପକେଇ ଦେଲା ତଲେ, ଚୁରର୍ ମା ଗୁନ୍ ସୁମରି କାନ୍ଦବୁ କଲେ କଲେ। ଆରେ ପୁଅଟା ଯଦ୍ରି ବୁଆର୍ ମୁହେଁ କଥାକେ ଦଉଛେ ଜବାବ୍, ପୁଅଟା ଯଦ୍ରି ବୁଆର୍ ମୁହେଁ କଥାକେ ଦଉଛେ ଜବାବ୍, ପୁଅର୍ ନାଁ ଥି କଲଙ୍କ ଆଏ, ଦିନେ ଭାଙ୍ଗବା ରୁବାବ୍। ଆରେ ମୁନୁଷ୍ ଯଦ୍ରି ଲନ୍ଫନ୍ଦିଆ, ମୁନୁଷ୍ ଯଦ୍ରି ଲନ୍ଫନ୍ଦିଆ କଲା ବେସୁଆ କାମ୍, ଜାନବୁ ହେତାର୍ ପତନ୍ ମୂଲ୍ ବୁଡ଼ି ବସୁଛେ ନାମ୍। ଯେନ୍ ମେହେଜି ପର୍ ମୁହାଁସେ, ଯେନ୍ ମେହେଜି ପର୍ ମୁହାଁସେ କୁଟୁମ୍‌କେ କଲା ଭିନେ, ସମୟ ଆଏଲେ ନରକେ ଘାଟି ପସ୍ତେଇ ହେବା ଦିନେ। ବଡ଼ମାନଙ୍କୁ ମାନ ସମ୍ମାନ, ବଡ଼ମାନଙ୍କୁ ମାନ ସମ୍ମାନ ଯେନ୍ ଘରେ ନାଇଁ ମିଲେ, କାଏଁଟା ହେବା ଠାଟ୍ ବାଟ୍ ଘରେ ଯେତେ ଧନ୍ ଥିଲେ। ମେନ୍ ବ୍ୟବହାରେ ପାଞ୍ଚ ଲୁକେ, ଆରେ ମେନ୍ ବ୍ୟବହାରେ ପାଞ୍ଚ ଲୁକେ ହେଉଥିଲେ ଗହ ଗହ, ମରଲା ଉତାରୁ ଗୁଣର୍ ମହକ୍ ବାସୁଥିବା ମହ ମହ, ବାସୁଥିବା ମହ ମହ, ବାସୁଥିବା ମହ ମହ। ଧନ୍ୟବାଦ, ଜୁହାର।